ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ଆଜି ଯେନ୍ତିକି ଆମର୍ ଚୈତ୍ର ମାସ ଘଟଯାତ୍ରାରେ ଧର୍ମଗଡ଼ ବସ୍ତିପଡ଼ା ଠାରେ ଆମର୍ ବୈରଗୁଡ଼ା ନାଟକ ହଉଛେ, ସତଠୁ ସପନ ଅନେକ ଦୂର ବା ଏମିତି ଭାଇ ଜଗତେ ନାହିଁ। ଆମେ ନାଟଟା ଦେଖି ଆସିଛୁଁ, ସେନର୍ ନାଟର କିଛି ଝଲକ ଦେଖିନିଅନ୍। ମହାରାଣୀ ସ୍ୱର୍ଣ୍ଣପ୍ରଭା। ତେବେ ତୁ କଣ ଚାହୁଁ? ମୁଁ ଚାହେଁ ତମେ ମୋ ଅଧାରୁ ଭାଙ୍ଗି ଯାଇଥିବା ସପନକୁ ଯୋଡ଼ି ଦେଇପାରିବ, ମହାରାଣୀ ସ୍ୱର୍ଣ୍ଣପ୍ରଭା। ନାଇଁ, ଆହା! ହେ ମହାରାଣୀ ସ୍ୱର୍ଣ୍ଣପ୍ରଭା, ଭଲରେ ଭଲରେ କହୁଛି, ମୋରି ପ୍ରସ୍ତାବରେ ରାଜି ହୋଇଯା। ତା ନହେଲେ ସିଧା ଅଙ୍ଗୁଳି ଯଦି ଘିଅ ନ ଆସେ, ତେବେ ଅଙ୍ଗୁଳିଟାକୁ ଟିକେ ବଙ୍କା କରିବାକୁ ପଡ଼ିଥାଏ। ତୁ ଯଦି ମୋ କଥାରେ ରାଜି ନହେଲେ, ମୁଁ ଆମ ପ୍ରେମ ସମ୍ପର୍କ ବିଷୟକୁ ନେଇ ମହାରାଜ ବିକ୍ରମାଦିତ୍ୟ ପାଖରେ କହିଦେବି। ନାଇଁ। ଆଉ ତୋ ମୋ ସମ୍ପର୍କକୁ ତୋ ସ୍ୱାମୀ ଶୁଣି ସାରିଲା ପରେ ତୋ ଅବସ୍ଥାଟା କଣ ହବ, ତୁ ଭଲ ଭାବରେ ଜାଣି ସାରିଥିବୁ, ମହାରାଣୀ ସ୍ୱର୍ଣ୍ଣପ୍ରଭା। ଦେଖନ୍ତୁ, ମୁଁ ଆପଣ ଆଉ ଆମେ ଏଇ ବ୍ଲଗ୍ ମାଧ୍ୟମରେ ବୈରଗୁଡ଼ା ନାଟକର କଳାକାର ଆଜ୍ଞାମାନଙ୍କ ସହିତରେ କିଛି ଜାଣବେ, ଆପଣମାନେ ଦେଖବେ। ତ ଆସନ୍ ତେବେ ଆମର୍ ଯେନ୍କି ପ୍ରଥମରେ ରାଜା ଆଜ୍ଞା ଅଛନ୍, ତାଙ୍କର୍ ସହିତ ଆମେ ସାକ୍ଷାତ କର୍ମା ଆଉ ତାଙ୍କର୍ ପରିଚୟ ବିଷୟରେ ଜାଣମା। ନମସ୍କାର ଆଜ୍ଞା, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣଙ୍କୁ ସ୍ୱାଗତ ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ବତାମ୍ ଦିଅନ୍ ଆଜ୍ଞା। ମୋର୍ ଗାଁ ହଉଛେ ବଡ଼ଦୁହେଲ। ଆଜ୍ଞା। ଆର୍ ବ୍ଲକ ହଉଛେ ଖରିଆର। ଆଜ୍ଞା। ଡିଷ୍ଟ୍ରିକ୍ଟ ହଉଛେ ନୂଆପଡ଼ା। ମା ଶକ୍ତେନ୍ ଅନୁଷ୍ଠାନ ବରଗୁଡ଼ା ନାଟରେ ମୁଇଁ ଅଭିନୟ କରୁଛେଁ, ଏ ରଜା ରୋଲ୍। ଆଜ୍ଞା, ଆଜ୍ଞା। ଆପଣ ଏନେ କେନ୍ ଭୂମିକା ଅଭିନୟ କରୁଛନ୍? ଏବେ ପହେଲା ଏଣ୍ଟ୍ରିନେ ମଦୁଆ ରୋଲ୍, ଯେ କି ବଡ଼ ଭାଇ ରାଜା ରୋଲ୍ କରିଥିଲେ, ଯେନ୍ ବିକ୍ରମାଦିତ୍ୟ, ତାଙ୍କର ଭାଇ ହଉଛେ ଆଦର୍ଶ। ଆଜ୍ଞା। ତାପରେ ତାଙ୍କ ମାରି ସାରିଲା ପରେ ଏବେ ହେଲି ଆଦର୍ଶ ରାଜା। ରାଜା। ଆଦର୍ଶ ସାମନ୍ତ ରାୟ। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ଯେନ୍ ନାଟରେ ଯେନ୍ଟା ଅଭିନୟ କରୁଛନ୍, ଆଜ୍ଞା। ସେ ମାଧ୍ୟମରେ କିଛି ବୁଝେଇ ଦେଇଛନ୍। ତ ଗୋଟେ କଥା କହେମା ଆଜ୍ଞା, ଏଇ ନାଟ ଜଗତକେ ଆସବାଟା ଆପଣ କେନ୍ତା କରି ଆସିଥିଲେ, ସେ କଥା କିଛି ଦୁଇ ପଦ ଆମର ଦର୍ଶକ। ଆମର ବଡ଼ଦେଲ ଗ୍ରାମନେ ଆଜ୍ଞା। ସାର୍। ପହେଲା କୀର୍ତ୍ତନେ ଗଲି ଆଜ୍ଞା, ଟିକେ ଟିକେ ଶିଖଲି ହେନ। କୀର୍ତ୍ତନ ନାଚି ସାରିଲା ପରେ ଗୋଟେ ଗାଁରୁ ଗୋଟେ ଆସିଥିଲା ନାଟକ, ସେ ନାଟକ ନାଁ ସ୍ୱାମୀ ଥାଉ ଥାଉ ସ୍ତ୍ରୀ ବିଧବା। ଆଜ୍ଞା, ଆଜ୍ଞା। କୁଲିଙ୍ଗା ମାଲର ନାଟ ଆସିଥିଲା। ଆଜ୍ଞା। ତ ମୁଇଁ ଭାବଲି ଯେ ନାଇଁ, ନାଟ ତ ଭଲ୍ ଲାଗୁଛେ, ନାଟ ଗୋଟେ କର୍ମା ବୋଲିକରି ଆମର ଯେତେ ଜଣ, ଯେତେ ପିଲାମାନେ ଥିଲେ, ସବକେ ପିଲାମାନକେ ଗୋଟେ ଗୋଟେ କରି ପଚରାଲି ଯେ ନାଟ କରୁଁ ଗୋଟେ, ଭଲ୍ ଲାଗ୍ବା, ପିଲାମାନେ ବି ୟଙ୍ଗ ପିଲାମାନେ ଅଛୁଁ। ଆଜ୍ଞା। ତାପରେ କହେଲି ମୁଇଁ ସବ୍ ପିଲାମାନକେ ଗୋଟେ ଠାନେ 10ଟା କି 15ଟା ପିଲାମାନକେ ଡାକିକିନା, ତାପରେ ମ୍ୟାନେଜର ଗୋଟେ ଖୋଜଲୁ। ଆଜ୍ଞା। ଆମର ଗାଁର ଗୋଟେ ହେଲା ବରୁଣ ମାଝୀ ଆରୁ ପ୍ରେମ ମାଝୀ, ଆଗରୁ ବି ନାଟ କରୁଥିଲେ ନା ଆଜ୍ଞା, ସେମାନେ ବି ସାଥ ଦେଲେ। ହଁ, କରବ ବେଲେ ଆମେ ସାଥ ଦେମୁ, ପୁରାଣ ବି ଆନିଦେମୁ ବେଲେ। ଆମର ବିଦ୍ୟାଧର ଗୁରୁକେ ବି ନମସ୍କାର କରୁଛେ। ଆଜ୍ଞା, ଆଜ୍ଞା। ସେ ଗୁରୁରୁ ଆଣିଥିଲେ, ପହେଲା ଥିଲା ଜନନୀ ନୁହେଁ ସେ କାଳ ନାଗୁଣୀ ବା ଶୟତାନ ଖେଲୁଛି ରାଜବାଟୀରେ। ସେଟାକେ ମଡେଲିଂ କଲେ ଆମର ବିଦ୍ୟାଧର ଗୁରୁ, ଲୋହରେ ଲେଖା ମୋ କପାଲ ରେଖା। 2-3 ବର୍ଷ ଚାଲଲା ପରେ ସେନ ଅଭିନୟ କରିଥିଲି କାଲି ଶଙ୍କର ରୋଲ୍। ଆଜ୍ଞା। ତାପରେ 2-3 ବର୍ଷ ହେଲା ଫେର୍ ମେନ୍ କ୍ୟାରେକ୍ଟର କଲି ଭିଲିଆନ୍। ଆଜ୍ଞା, ଆଜ୍ଞା। ଭିଲେନ୍ ବି କରିଛ? ହଁ। ଆଜ୍ଞା, ଆଜ୍ଞା। ତାପରେ 4-5 ବର୍ଷ ହେଇ ସାରିଲା ପରେ ତାପରେ ଭାଙ୍ଗିଗଲା ଆଜ୍ଞା ବଡ଼ଦେଲ ନା। ଆଜ୍ଞା। ସେନୁ ନେଇ କରେ ନା ନାଟ ବୋଲୁଥିଲି। ଆମର୍ ପିତାମା ଆଜ୍ଞାକେ ବି ନମସ୍କାର କରୁଛେଁ। ଆଜ୍ଞା, ନମସ୍କାର। ସାଉଣ୍ଡ ସେଟ୍ ବାଲା। ବରଗୁଡ଼ା ଟିମ୍ ଯେତେବେଳେ ଚାଲଲା, ଆଦର୍ଶ ରୋଲ୍ ଗୋଟେ ନି ହଉଥି। ଆଜ୍ଞା। ତ ସେମାନେ ଭାବିଲେ ଆରୁ ନାଇଁ, ଆମର ବଡ଼ଦେଲ ନେ ଗୋଟେ ପିଲା ଅଛନ୍, ଭଲ୍ କରବା। ବେଲେ ଆରୁ ମତେ କହେଲେ, ଆସ ଆମର୍ ନେ ଟିକେ ରୋଲ୍ କରବ, ପ୍ରୋଗ୍ରାମ୍ ଅଛେ, ଆଦର୍ଶ କରବାର୍ ରୋଲ୍ ନି ନା। ତାପରେ ଭାବଲି ଆରୁ ଠିକ୍ ଅଛେ, ଯିବି ବୋଲି କହେଲି। ଆସଲି ଆଜ୍ଞା, ଇନ କରୁଛେଁ ବରଗୁଡ଼ା ଟିମ୍ରେ। ଗୀତ୍ କିମ୍ବା ଡାଇଲଗ୍ ଟିକେ ଆମର ଦର୍ଶକ ବନ୍ଧୁ ଟିକେ କିଛି ଝଲକ ଶୁଣେଇ ଦେଲେ ତ ବହୁତ ଖୁସି ଲାଗତା। ଆପଣ ତ ଯେ ହେଲେ ବି ମାନେ ଇ କଳାକାରରେ ଘୁରି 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 ଆସିଛନ୍ ଆପଣ ଏବେ ବର୍ତ୍ତମାନ ବୈରଗୁଡ଼ା ନାଟକକେ। ତ କିନ୍ତୁ ସେନର୍ ଡାଇଲଗ୍‌ଟିଏ ଆଉ ଗୀତ୍ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦେଲେ ଟିକେ ଭଲ୍ ଲାଗତା ଆଜ୍ଞା। ମଧୁଆ କ୍ୟାରେକ୍ଟରର ଡାଇଲଗ୍ ଟିକେ କହୁଛେଁ ଆଜ୍ଞା। ସାର୍, ସାର୍, ନିହାତି ସାର୍। ବଡ଼ ଭାଇ, ମଦ ବଡ଼ ଖରାପ, ଯେ ପିଏନି ମଦ, ତାହା ବଂଶ ଯାକ ପରା ଗଧ। ମଦ ପିଏ ମହାଜ୍ଞାନୀ, ଖାଲି ଗଢୁଥିବ ଜାଣି ଜାଣି। ବଡ଼ ଭାଇ, ମଦ ପିଇ ଘରକୁ ଆସିପାରିବି। ବଡ଼ ଭାଇ। ତ ଏଇଟା ତ ଡାଇଲଗ୍‌ଟା ଗଲା, ମଦୁଆ ଡାଇଲଗ୍‌ଟା। ଟିକେ ଆମର ଗୀତ ଟିକେ ଯୋଉ। ଠିକ୍ ଅଛି। କଳା ଠାକୁରେ, କଳା ଠାକୁରେ, କଳା ଠାକୁରେ, କଳା ଠାକୁରେ, ଏ କି କଳ ମୋର ଭାଗ୍ୟରେ ଠାକୁରେ, ଏ କି କଳ ମୋର ଭାଗ୍ୟରେ। ଅଭିଶପ୍ତ ମୋର ଜୀବନ ହୋଇଲା ଦୁଃଖ କହିବି କାହାକୁ? ଅଭିଶପ୍ତ ମୋର ଜୀବନ ହୋଇଲା ଦୁଃଖ କହିବି କାହାକୁ? ନିତି ବଞ୍ଚି ନିତି ମୁଁ ମରେ ଠାକୁରେ, ଏ କି କଳ ମୋର ଭାଗ୍ୟରେ। କଳା ଠାକୁରେ, କଳା ଠାକୁରେ, ଏ କି କଳ ମୋର ଭାଗ୍ୟରେ ଠାକୁରେ, ଏ କି କଳ ମୋର ଭାଗ୍ୟରେ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ। ଏଟା ଗୋଟେ ଗୀତ ବି ଗୋଟେ ରାଜା ଲାଗି ଗୋଟେ ପୁରା ଫିଟ୍ ଏକା। ଗୀତ ଯେନ୍ତା ଗାଇଲେ ଆପଣ, ଆମର ଦର୍ଶକ ବନ୍ଧୁମାନେ ଶୁଣଲେ ତ ବହୁତ ଖୁସି ଲାଗଲା ଆଜ୍ଞା। ଆପଣ ଆଜ୍ଞା ଏଇ ନାଟ କଲା ଭିତରେ ଆମର ଦର୍ଶକ ବନ୍ଧୁମାନକେ ଆପଣ ଆମର ବ୍ଲଗର ଭିଡ଼ିଓ ମାଧ୍ୟମରେ ଦୁଇ ପଦ କହେବାକେ ଯେନ୍ ସୁଯୋଗ ଦେଲେ, ସେଥିଲାଗି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ହଁ, ଦର୍ଶକ ବନ୍ଧୁ, ଆମର ପାଖେ ଯେନ୍ କି ଆମର ବୈରଗୁଡ଼ା ନାଟକରେ ଯେନ୍ ଆଜ୍ଞା କି ହିରୋଇନ୍ ଭୂମିକାରେ ଅଭିନୟ କରିଛନ୍, ତ ସେ ଆଜ୍ଞାଙ୍କର ଠାରୁ ଆମେ କିଛି ଜାଣମା ଆଉ ତାଙ୍କର ପରିଚୟ ଜାଣମା। ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ ଆପଣକେ। ନମସ୍କାର ଆଜ୍ଞା। ଆଉ ମୋର ଦର୍ଶକ ବନ୍ଧୁ ସବକେ, ମୋର ଗୁରୁଜନ ଦାଦା ଭାଇ ସବକେ ମୋର ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆମର ଦର୍ଶକ ବନ୍ଧୁମାନେ। ମୋର ପରିଚୟ ହେଲା, ମୋର ନାଁ ହଉଛେ ବିକାଶ ମଙ୍ଗରାଜ, ମୋର ଗାଁ ହଉଛେ ବଡ଼ବସୁର, ବ୍ଲକ ଧର୍ମଗଡ଼। ତ ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁମାନକେ ଆପଣ ପରିଚୟ ଦେଇଛନ୍। ତ ଆପଣ ଏଇ ନାଟ ଜଗତରେ କେନ୍ତା କରି ଆସଲେ? ନାଟ ଜଗତ ବୋଲେ ସତ୍ କହେବାକେ ଗଲେ ନାଟ ଜଗତ ମୋର ବାପା ଏକା ମତେ ଆଣିଥିଲେ, କାଏଁ କି ଛୋଟ ବେଲୁନ ସେମାନେ ଏକା ମତେ ରେକର୍ଡ ଡ୍ୟାନ୍ସ ନାଚବାରେ ସେମାନେ ମତେ ବହୁତ ସାହାଯ୍ୟ କରିଥିଲେ, ସେମାନେ ଏକା ମତେ ଡ୍ୟାନ୍ସ ଶିଖେଇଥିଲେ। ତ ସେ ମାଧ୍ୟମରେ ଆମ ଗାଁରେ ପଛେ ନାଟ ହେଲା, ତ ସେନେ ବି ଛୋଟିଆ ମୋଟିଆ ରୋଲ୍ କରି କରି ଗାଁରୁ ଏକା ଆମେ ଏତ୍କି ଆଗକେ ବଢ଼ି ପାରିଛୁ। ଆଚ୍ଛା, ଆଚ୍ଛା। ହଏ। ତ ଏଇ ନାଟ କରି କରି କେନ୍ତା ଲାଗୁଛେ ଆପଣଙ୍କୁ? ନାଟ କରିକିନା ତ ବହୁତ ଖୁସି ଲାଗୁଛେ, ଯେହେତୁ ମତେ କିଏ ନି ଜାନଥି, ଫିର୍ ମୁଇଁ ଏବେ ନାଟ ଜଗତକେ ଆସଲା କି ସବୁ ମତେ ଜାନଲେ, ମୁଇଁ ସବକେ ଜାନଲି, ତ ମତେ ବହୁତ ଖୁସି ଲାଗୁଛେ। ଯେନ୍ତା କି ଆମର ଘର ଗୋଟେ ଯେନ୍ତା ପରିବାର, ନାଟ ଜଗତ ଗୋଟେ ବି ଏନ୍ତା ଗୋଟେ ପରିବାର ଯେ ଭୁଲିକିନା ରହି ହୁଏ। ଆଉ ଗୋଟେ କଥା, ଆପଣ ପ୍ରଥମ କରି ମାନେ ହିରୋଇନ୍ ଭୂମିକାରେ ଅଭିନୟ କରବା ଲାଗି ସୁଯୋଗ ମିଲଲା ନା ଆପଣକେ ଆଉ କେନ୍ ସଖୀ ଭୂମିକାରେ ଅଭିନୟ କରବା ଲାଗି ସୁଯୋଗ ମିଲିଥିଲା? ନାଇଁ, ସତ୍ କହେବାକେ ଗଲେ ମୁଇଁ ବରକାନୀରେ ସଖୀ ରୋଲ୍ କରୁଥିଲି। ଆଚ୍ଛା। ଆଉ ସେନେ ଛୋଟିଆ ରୋଲ୍ ଗୋଟେ ଛୋଟ ହିରୋଇନ୍ କରୁଥିଲି। ଆଉ ସେ ଛୋଟିଆ ରୋଲ୍ କଲା କି ଆକା ମୋର୍ ଭିତରେ ଗୋଟେ ଜୋଶ ବଢ଼ଲା ଯେ ମୁଇଁ ବି ଆଗକେ ହିରୋଇନ୍ କରି ପାରବି ବୋଲି। ତ ସେନୁ ଆକା ମତେ ବରକାନୀ ସବୁ ଆମର ଗୁରୁଜନ ଦାଦା ଭାଇ ସବୁ ଲୋକ ମତେ ବି ସପୋର୍ଟ କଲେ, ଠିକ୍ ଅଛେ, ତୁଇ ଯଦି ଆଗକେ ହିରୋଇନ୍ କରବାକେ ଚାହୁଁଛୁ ବୋଲେ କର ବୋଲି କହେଲେ। ଆର୍ ତାକର୍ ସପୋର୍ଟ ଲାଗି ବି ମୁଇଁ ଏତ୍କି ଆଗକେ ବଢ଼ି ପାରିଛେ। କେତେ ଷ୍ଟେଜ୍ ଖଣ୍ଡେ ଆପଣ ହିରୋଇନ୍ ଭୂମିକା ଅଭିନୟ କଲେ? ସତ୍ କହେବାକେ ଗଲେ ଏବେ ହିରୋଇନ୍ 2 ବର୍ଷ ହେଇଛେ। ଗଲା ବର୍ଷେ ସୁନାଇ ସୁକାନି ହିରୋଇନ୍ କରିଥିଲି, ଆଉ ଏ ବର୍ଷ ବରଗୁଡ଼ାରେ ହିରୋଇନ୍ କରିଛେ। ତ ଆମର ଦର୍ଶକ ବନ୍ଧୁମାନକେ ଯଦି ଗୀତ ପଦେ ଶୁଣେଇ ଦେତେ ହିରୋଇନ୍‌ର, ଟିକେ ଖୁସି ଲାଗତା। ଯାହା ହେଲେ ବି ହିରୋ ହିରୋଇନ୍‌ର ଗୀତ ଟିକେ ଶୁଣଲେ ଏକା ଆମର ଦର୍ଶକ ବନ୍ଧୁମାନେ ବି ଟିକେ ଖୁସ୍ ହେତ। ଆଉ ହିରୋ ହିରୋଇନ୍ ଲାଗି ଅନେକ କରି ଚାହିଁଥିସନ୍, କେତେବେଲେ ମଞ୍ଚକେ ବାହାରବେ। ଠିକ୍ ଅଛେ, ଦର୍ଶକ ହଉଛନ୍ ଆମର ଲାଗି ଭଗବାନ, ତ ତାକର ଇଚ୍ଛା ପୂରା କରବା ଆମର କର୍ତ୍ତବ୍ୟ ହେ। ତ ଏବେ ତ ଆମର ଏଣ୍ଟ୍ରି ଟାଇମ୍ ବି ମୋର ଆସଲା ନା, ତ ଛୋଟିଆ ପଦେ ରିଆକ୍ସନ୍ ହିଁ ଦଉଛେ। ମୋର୍ ଫାର୍ଷ୍ଟ ଯେନ୍ ଏଣ୍ଟ୍ରି ଗୀତ ଗାଇସି, ସେଟା ଏକା ହିଁ ଦଉଛେ। ବଉଲା, ବଉଲା ଲୋ ବଉଲା, ମକର, ମକର ଲୋ ମକର। ଚତୁରୀ ଚାହାଣୀ ଭାମରୁ ପରି ଲକ୍ଷ୍ମୀ ପ୍ରତିମା ମୃଦୁ ଭାଷେ ମଧୁ ଯାଏ ଝରି। ମୁଁ ଅଞ୍ଜଳି ରୂପମୟୀ ସୁନ୍ଦରୀ, ମୁଁ ଅଞ୍ଜଳି ରୂପମୟୀ ସୁନ୍ଦରୀ। ବହୁତ ସୁନ୍ଦର ଲାଗଲା। ବି ଟିକେ, ଆଉ ଟିକେ ଉତ୍ସାହିତ ଲାଗଲା ଆମକେ ଶୁଣବାର୍ ଲାଗି। ଆଉ ଗୋଟେ ପଦ୍ ଯଦି ଭଲ୍ ଗୀତ ଗୋଟେ ଅଛେ, ମାନେ ଭଲ୍ ସୁର୍ରେ, ଗୀତ ତ ସବୁ ଗୀତ ସମାନ ଏକା, କିନ୍ତୁ ଭଲ୍ ସୁର୍ରେ ଟିକେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣଲେ ଆଉ ଟିକେ ଖୁସି ଲାଗ୍ବା। ଠିକ୍ ଅଛେ, ଇ ନାଟରେ ଏକା ସେକେଣ୍ଡ ହିରୋ ଯେତେବେଲେ ମତେ ପ୍ରପୋଜ କରସି, ତ ମୁଇଁ ତାକେ ମନା କରସି, ଯେହେତୁ ସେ ତ, ଯେତେବେଲେ ସେ ରଜାର ପିଲା, ତ ତାକେ ମୁଇଁ ମନା କରସି ଯେ ସେ ପଦେ ଶୁଣେଇ ଦଉଛେ। ମନ ମାନ ଆହେ ରସିକ, ତୁମେ ରାଜା ଆମେ ସେବକ, ବୃଥା ଚିନ୍ତା ଛାଡ଼ ଆହେ ଯୁବରାଜ, ଏହା ପ୍ରେମ ନୁହେଁ କଳଙ୍କ। ବୃଥା ଚିନ୍ତା ଛାଡ଼ ଆହେ ଯୁବରାଜ, ଏହା ପ୍ରେମ ନୁହେଁ କଳଙ୍କ। ମନ ମାନ ହେ ରସିକ, ତୁମେ ରାଜା ଆମେ ସେବକ। ବୃଥା ଚିନ୍ତା ଛାଡ଼ ଆହେ ଯୁବରାଜ, ଏହା ପ୍ରେମ ନୁହେଁ କଳଙ୍କ। ବୃଥା ଚିନ୍ତା ଛାଡ଼ ଆହେ ଯୁବରାଜ, ଏହା ପ୍ରେମ ନୁହେଁ କଳଙ୍କ। ବହୁତ ସୁନ୍ଦର ଲାଗଲା। ଯେହେତୁ ଆପଣ ଯେନ୍ ଆମର ଦର୍ଶକ ବନ୍ଧୁମାନେ ଗୀତଟା ଶୁଣେଇଦେଲେ, ହେଲେ ବହୁତ ବହୁତ ଧନ୍ୟବାଦ। ବହିର ନାଁ କାଣା ଆଉ ଇ ବହିକେ କେନ୍ ଗୁରୁ ଲେଖିଛନ୍ ଆଉ ମ୍ୟାନେଜର ଆଜ୍ଞାଙ୍କର ନାଁ କାଣା ଟିକେ କହନ୍। ବହି ନାଁ ହଉଛେ ସତଠୁ ସପନ ଅନେକ ଦୂର ବା ଏମିତି ଭାଇ ଜଗତ ନେଇ। ଆଉ ତାକୁ ଲେଖିଛନ୍ ଆମର୍ ପୁଷ୍ପଧ୍ୱଜ ମହାନନ୍ଦ, ଯିଏ କି ବରଗୁଡ଼ାର ଏକା, ସେ ଏକା ଆମର୍ ଗୁରୁ। ଆଉ ମ୍ୟାନେଜର ଆଜ୍ଞା? ଆଉ ମ୍ୟାନେଜର ହଉଛନ୍ ଆମର୍ ହେମନ୍ତ ଦା, ଯିଏ କି ବରଗୁଡ଼ା ନାଟନେ ପେଡ୍ ମାଷ୍ଟର। ଆଉ ଆମ ଗୁରୁ ଏକା ଆମର୍ ଅର୍ଗାନ ମାଷ୍ଟର, ସେମାନେ ଗୁରୁ, ସେମାନେ ଏକା ପରିଚାଳନା, ସେମାନେ ସବୁ କିଛି। ଆଚ୍ଛା, ଆପଣ ଏନୁ ଯେନ୍ ଏବେ ମଞ୍ଚକେ ଯିବେ, ଏବେ ଆପଣଙ୍କର କିଛି ସମୟ ବାକି ଅଛେ। ମୁଇଁ ଆପଣଙ୍କ ଅସଲି ଟାଇମ୍ରେ କହୁଛେ, ମଞ୍ଚକେ ଯିବେ, କେତେ ଖୁସି ନାଇଁ ଯିବେ, ଆଉ କେନ୍ତା ଅନୁଭୂତି ଲାଗ୍ସି ମଞ୍ଚକେ ଗଲେ? ନାଇଁ, ମତେ ତ ସତ୍ କହେବାକୁ ଗଲେ ଏଣ୍ଟ୍ରି କରବା ବେଲେ ଫୁଲ୍ ଜୋସ୍ ନେଇକେ ଏକା କରସି, କାଏଁ ଯେ କି ଫାର୍ଷ୍ଟ ଏଣ୍ଟ୍ରି ଏକା ହିରୋଇନ୍ ଇମ୍ପୋର୍ଟାଣ୍ଟ, ଆଉ ତାକେ ଏକା ଲୋକ୍ ଦେଖବାର୍ ଲାଗି ପୁରା ଉତ୍ସାହିତ ହେଇଥିସନ୍। ତ ଯେନ୍ତା ଲୋକ୍ ଆଙ୍କେ ଦେଖବାର୍ ଲାଗି ଉତ୍ସାହିତ ହେଇଥିସନ୍, ଆମେ ବି ସେମାନକେ ଏତ୍କି ଉତ୍ସାହିତ କଲେ ଆଙ୍କେ ବି ବହୁତ ଖୁସି ଲାଗ୍ସି। ଖୁସି ଲାଗ୍ସି। ବହୁତ ଧନ୍ୟବାଦ। ତ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣ ଯେନ୍ ପେଣ୍ଟିଂ ହିଁ କରିବେ, ଆପଣଙ୍କର ଟାଇମ୍ ବି ନିକଟ ହେଇ ଆସଲାନ, ଏବେ କିଛି ସମୟରେ ମଞ୍ଚକେ ବାହାରବେ, ତ ଆପଣ ସେ ଟାଇମ୍ରେ ଆମକେ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ବ୍ଲଗ୍ରେ କିଛି ଆପଣ ମତାମତ, ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ନମସ୍କାର। ହଁ, ଦର୍ଶକ ବନ୍ଧୁ, ଆମର ପାଖେ ଆଉ ଜଣେ ଆଜ୍ଞା ଅଛନ୍। ସେ ଆଜ୍ଞା ତ ଆପଣ ଦେଖିଲେ ଜାଣୁଥିବ, ଆଉ ହାସ୍ୟ ଅଭିନେତା, ମାନେ କମେଡି, ଯେନ୍ଟା କି ଯେତେ ମଞ୍ଚ ଭିତରେ ବି ଝୁମ୍ ଝୁମ୍ ଲାଗୁଥିଲେ ବି ସେ ଆଜ୍ଞା ଯଦି ପଶିଯିବେ, ମାନେ ଝୁମରା ବି ଫାକି ଯିବା। ଆର୍ ଯେନ୍ତା ଯେନ୍ତା ମାନେ କଥା କହେବେ ଯେ ଖାଲି ହସ ଏକା ମାଡ଼ି ଆସୁଥିବା, ସେ ଝୁମରା କେନ୍ ବାଟେ ଯିବା ଜାଣିନି ହେ। ତ ସେ ଆଜ୍ଞାଙ୍କ ଠାରୁ ପରିଚୟ ଜାଣମା, ଆଉ ସେ ଆଜ୍ଞା କେନ୍ ଗାଁର୍, ଆଉ ଇ ନାଟରେ କେତେ ଦିନ ହେଲା ଅଭିନୟ କରୁଛନ୍ କି ଆଗରେ କେନ୍ ନାଟରେ ଆଉ ଅଭିନୟ କରୁଥିଲେ, ସେ କଥା ବିଷୟରେ ଜାଣମା। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କୁ ସ୍ୱାଗତ। ସ୍ୱାଗତ ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆମର ଦର୍ଶକ। ମୋର୍ ନାଁ ହେଲା ଆଜ୍ଞା ଡଗରେଶ୍ୱର ମାଝୀ। ଆମର୍ ଗାଁ ହେଲା ବଡ଼ଦୁହେଲ, ଆମର୍ ବ୍ଲକ୍ ହେଲା ଖରିଆର, ଆମର୍ ଡିଷ୍ଟ୍ରିକ୍ଟ ହେଲା ନୂଆପଡ଼ା। ଆଜ୍ଞା, ଆଜ୍ଞା। ଆର୍ କାଣା କହିବି ଦାସ? ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନଙ୍କୁ ଆପଣ ସୁନ୍ଦର କରି ପରିଚୟ ଦେଇଛନ୍। ଆପଣ ଏ ଯେନ୍ ହାସ୍ୟ କମେଡିଟା କରୁଛନ୍, ତ ପ୍ରଥମ କରି ଆପଣ ଇ ନାଟ ଜଗତକେ ଆସଲେ ଯେ କେନ୍ ଅଭିନୟଟା କରିଥିଲେ? ଆଜ୍ଞା, ମୁଇଁ ଫାର୍ଷ୍ଟ କରିଥିଲି, ମନ୍ତ୍ରୀ କରିଥିଲି। ଆଚ୍ଛା। ତାପରେ କମେଡି ଲାଇନ୍କେ ଆସଲି। କମେଡି ଲାଇନ୍କେ ଆସଲ। ହଏ ସାର୍। ତ ମନ୍ତ୍ରୀ କେତେ ମଞ୍ଚ ଖଣ୍ଡେ କଲେ? କେନ୍ତା? ହେନ୍ତା ମନ୍ତ୍ରୀ ସାଙ୍ଗେ କମେଡି କରୁଥିଲି, ମନ୍ତ୍ରୀ କରୁଥିଲି ସାର୍। ଆଜ୍ଞା। ଏବେ ବର୍ତ୍ତମାନ ଆପଣ କମେଡି ମାନେ ମନ୍ତ୍ରୀ କରୁଥିଲ, କମେଡିଟା କରି କରି ଦର୍ଶକେ କେନ୍ତା କରି ହସାବି, ଦର୍ଶକ କେନ୍ତା କରି ଝୁମରାକେ ଫକାବି ବୋଲିକରି ଆପଣ ଯେନ୍ ଚାହିଁଥିଲେ, ଆଉ ମାନେ ଚାହିଁକରି ଏବେ ବର୍ତ୍ତମାନ କମେଡି କରୁଛନ୍, ସେ କଥା କିଛି କହନ୍। ଆଜ୍ଞା, ମୁଇଁ ତ ଭାବିଥିଲି କମେଡିଆନ୍ କରବାର୍ ଲାଗି ନେଇ ଥିର୍ ମତେ। ଆଜ୍ଞା। ହିରୋ କରବାର୍ ଲାଗି ଚାହୁଁଥିଲି, କାଁ କରବ, କମେଡିଆନ୍ ତି ଟିକେ ମାଇଣ୍ଡ ହେଇଗଲା, କର୍ ଦେଖି ଦେଖି ଟିକେ ହେଲେ କମେଡିଆନ୍ କରିଦେଲି। ଯେ ବର୍ତ୍ତମାନ ଏ ନାଟର ବହିର ନାଁ କାଣା ଆଜ୍ଞା? ନାଟର ବହିର ନାଁ ଆଜ୍ଞା, ସଟଠୁ ସପନ ଅନେକ ଦୂର, ଏମିତି ଭାଇ ଜଗତେ ନାହିଁ। ଆଜ୍ଞା, ଏଇ ଲେଖା କେନ୍ ଆଜ୍ଞା ଲେଖିଛନ୍? ଇଟା ହେଇଛନ୍ତି ଆମର ପୁଷ୍ପଧର୍ଯ୍ୟ ଗୁରୁ ଆଜ୍ଞା। ମହାନନ୍ଦ ଆଜ୍ଞା। ହଏ। ଆଜ୍ଞା, ନମସ୍କାର। ତ ଏନର୍ ଗୋଟେ ମାନେ ହାସ୍ୟ କଥା ଗୋଟେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣାଲେ ଠିକ୍ ହେତା ଆଜ୍ଞା। ଠିକ୍ ଅଛି ଆଜ୍ଞା। ଆହା, ବୋଲ ହରି, ବୋଲ ହରି, ବୋଲ ହରି। କହିବାକୁ ଗଲେ ଆଜ୍ଞା, ମୁଁ ହଉଛି, ମାନେ ମୁଁ ହଉଛି ଶ୍ରୀ ଶ୍ରୀ 108 ଶ୍ରୀ। ମୋ ନାଁଟା ହେଲା ଆଜ୍ଞା ନିଧି ବିନାଶ ମହାନ୍ତି। କାହାର ନିଅନ୍ତିନି ଆଜ୍ଞା, କାହାକୁ ଦିଅନ୍ତିନି। 1ରୁ 11 କରି ଆଜ୍ଞା ସାଇଡ୍ ପକେଟରେ ଭରନ୍ତି। ଆହା, ବୋଲ ହରି, ବୋଲ ହରି, ବୋଲ ହରି। କିଏ ଘାଣ୍ଟାଟା ଘାଣ୍ଟି ଦେଲା ରେ ବାବା। ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଆପଣ କଥା ମାଧ୍ୟମରେ କହିଲେ, ଆଉ ଗୀତ ମାଧ୍ୟମରେ ଟିକେ ଗୋଟେ ଦର୍ଶକ ବନ୍ଧୁମାନେ ଟିକେ ଶୁଣେଇଦେଲେ, ଟିକେ ଯାହା ହେଲେ ବି ଗୋଟେ କମେଡ଼ିଆନର ଟିକେ ଗୀତ ଟିକେ ଶୁଣବାର୍ ଲାଗି ଆଗ୍ରହ ଅଛନ୍। ଆମର ଯେନ୍ଟାକି ଆମର ମାନେ ଯେନ୍ମାନେ ଦେଖୁଛନ୍ ଆମର ଦର୍ଶକ ବନ୍ଧୁମାନେ, ସେମାନେ ଆପଣଙ୍କର ଇଚ୍ଛା ତ ଗୋଟେ ଗୀତଟା ଟିକେ ହେଇଯାଉ। ଠିକ୍ ଅଛି ଆଜ୍ଞା। ଏ ଧୀରେ ଆସେ, ଏ ଧୀରେ ଆସେ ନିଧି ମହାନ୍ତି, ଏ ହେ ଧୀରେ ଆସେ ନିଧି ମହାନ୍ତି, ଆନା ପାଖରେ କାମ କରନ୍ତି। ଏ ହେ ଧୀରେ ଆସେ ନିଧି ମହାନ୍ତି, ଧୀରେ ଆସେ ନିଧି ମହାନ୍ତି, ଆନା ପାଖରେ କାମ କରନ୍ତି। ଆଜ୍ଞା ମାନେ, ମା ମାଉସୀ ମାନେ ମତେ ଟିକେ ହେଲେ ଖରାପ ଭାବିବ ନାହିଁ, କାହିଁକି ନା ଆଜ୍ଞା, ଯାର ଘର ତି ଟୁକେଲ ଅଛେ, ତାର ମାକେ ବଲବନୁ ନା ରେ, ଏ ହେ ତାର ମାକେ କହେବନୁ ନା ରେ, ଧୀରେ ଚାଲି ଆସେ ନିଧି ମହାନ୍ତି, ଧୀରେ ଚାଲି ଆସେ ନିଧି ମହାନ୍ତି। ସୁନ୍ଦର ଲାଗଲା ଆଜ୍ଞା। ତ ଆପଣ ଯେନ୍ ଏତେ ମଞ୍ଚ କରୁଛନ୍, ଆଜ୍ଞା। ତ କେନ୍ ଗାଁରେ ଆପଣର ଅଭିନୟ ଦେଖିକରି ବହୁତ ଖୁସି ଥିଲେ, କେନ୍ ଗାଁ ଥିବା? ସେ ଗାଁ ଗୋଟେ ତ ଥିବା ଆଜ୍ଞା। ହଏ ଆଜ୍ଞା, ଏଟା ତ ଆମର ଆଗେ ପାଗେ ଅଛି ଆଜ୍ଞା, ସୁଟ୍ ମନେ ଟିକେ ନାଇଁ ପଡ଼ବାର୍ ସାର୍। ଆଜ୍ଞା, ଆଜ୍ଞା, ଆଜ୍ଞା। ହେଲେ ତ ଅଭିନୟ କରବାର୍ ଲାଗି ବହୁତ ଖୁସି ଲାଗୁଛେ ଆଜ୍ଞା। ହଁ ଆଜ୍ଞା, ଲାଗୁଛେ। ତ ଆପଣ କାଣା ଯୋଜନା କରସନ୍ ଯେ ଦିନକେ ଦିନ ମୁଇଁ ଟିକେ ଆଉ ଦର୍ଶକକେ ହସାବି, ଆଉ ମୋର୍ ଉପରେ ଟିକେ ମାନେ ଇଚ୍ଛା କରି କରି ମୁଇଁ ନିକଲଲେ ହସବେ ଯେନ୍ତା କି ବୋଲିକରି ଭାବୁଛନ୍? ହଁ ଆଜ୍ଞା, ଭାବୁଛେ କାଲି ଦର୍ଶକ ଲୋକର ଇଚ୍ଛା ହେଲେ ତ କମେଡ଼ିଆନ କରବାର୍ ଲାଗି ଇଚ୍ଛା ଲାଗ୍ସି ଆଜ୍ଞା। ଆଜ୍ଞା। ଲୋକ୍ ନି ଥିଲେ ଆଜ୍ଞା ଟିକେ କମେଡ଼ିଆନକେ ଇଣ୍ଟରେଷ୍ଟ ନି ଲାଗେ, ଆଜ୍ଞା, ଆଜ୍ଞା। କରବାର୍ ଲାଗି। ଆଉ ଯେନ୍ତା ଭିଡ଼ ଭାଡ଼ ଥିବା ସେ ଜାଗାତି ଇଣ୍ଟରେଷ୍ଟ ଲାଗ୍ସି ବେଶୀ କମେଡ଼ିଆନ ମାନେ କି। ଆଜ୍ଞା, ଆଜ୍ଞା, ଆଜ୍ଞା। ଆପଣ ଏ ଯେନ୍ ଏ କମେଡ଼ିଆନ ଅଭିନୟ କରି କରି ମାନେ ଏବେ ତ ଛତିଶଗଡ଼ ଗୋଟେ ରାଜ୍ୟ ହେ। ହଁ ଆଜ୍ଞା। ଆମର ନବରଙ୍ଗପୁର, ନୂଆପଡ଼ା, ମାନେ କଳାହାଣ୍ଡି, ରାୟଗଡ଼ା, କେନ୍ କେନ୍ ଜାଗାକେ ଯାଇଛନ୍? ଆଜ୍ଞା, ମୁଇଁ ତ ଯାଇଛେଁ ନା ଆଜ୍ଞା। ଫାଷ୍ଟ କରିଥିଲି ଆମର ଗାଁ ବରଧରେ କରିଥିଲି। ତାର ସାଙ୍ଗେ ଆମର ଗଗନ ଦୁର୍ଗା, ସେ ଗୁରୁକୁ ମୋର ନମସ୍କାର। ତାଙ୍କର ସାଙ୍ଗେ ମୁଇଁ କରୁଥିଲି ଉଦେସୁରୁ, ମାଙ୍ଗଝିର। ତାପରେ ଆଜ୍ଞା ଆମର ବରଦୋଲି କରୁଥିଲେ ସେମାନେ। ଆଜ୍ଞା, ଆଜ୍ଞା। ତାପରେ ଛାଡ଼ିଦେଲି ଆଜ୍ଞା। କମ୍ପିଟିସନ୍ ରାଉଣ୍ଡରେ ଯାଇଛନ୍ କେନ୍ କେନ୍ ଟିକେ? ଏବେ ଆଜ୍ଞା ବରଗୁଡ଼ା ପାର୍ଟିରେ ରହିଛେ ଖାଲି। ଆଜ୍ଞା, ଆଜ୍ଞା। ହଏ ଆଜ୍ଞା। କମ୍ପିଟିସନ୍ ରାଉଣ୍ଡରେ ଯାଇଛନ୍ କି ନି? କମ୍ପିଟିସନ୍ ଆମର ବରଦୋଲି ଯାଇଛୁଁ ସାର୍। ଆଜ୍ଞା, ଆଜ୍ଞା। ଫଲାଫଲଟା କାଣା ହେଲା? ହଁ। ତାପରେ ଉଦେସୁରୁ ଯାଇଛୁଁ ଆଜ୍ଞା, କମ୍ପିଟିସନ୍। ଆଜ୍ଞା। ସେଠି ସେକେଣ୍ଡ ପେନୁ ଆଉ ଗୋଟେ ଥାର୍ଡ ପେନୁ ସାର୍। ଆଜ୍ଞା। ଏତ୍କି ନା ସାର୍, କାଣା କହିବି ତା? ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ଆଜ୍ଞା। ସେଥିର୍ଲାଗି ଆପଣ ଅନେକ ଅନେକ ଧନ୍ୟବାଦ ସାର୍। ଠିକ୍ ଅଛି ସାର୍। ଭିଡ଼ିଓରେ ଲାଗିଥିଅନ୍। ଆଉ ଜଣେ ଯେନ୍ତା କି ଆମର ନାଟ ଜଗତରେ ଯେନ୍ ଆଜ୍ଞା କି କେନ୍ସି ଜାଗାରେ ବି ସେ ଅଭିନୟଟା ନାଇଁ ପାରବାର୍, ଆଉ ମୁଁ କେନ୍ସି ଜାଗାରେ ବି ମାନେ ସାକ୍ଷାତ ନାଇଁ କଲାର୍, ତ ସେ ଅଭିନୟର ଜଣେ ଆଜ୍ଞା ଅଛନ୍, ତ ସେ ଆଜ୍ଞାକେ ଆସନ୍ ଭେଟ୍ମା। ଦେଖନ୍ ଦର୍ଶକ ବନ୍ଧୁ, ଆମର୍ ସାମ୍ନାରେ ଅଛନ୍, ମୁଇଁ ଯେନ୍ ଆଜ୍ଞାଙ୍କର କଥା ଏବେ କହୁଥିଲି, ତ ସେ ଆଜ୍ଞା ତ ଗୋଟେ ନୂଆ ରୂପ, ନୂଆ ଚେହେରାରେ, ଯେନ୍ଟା କି ଆରେ ବେଶୀ ଟିକେ, ଇନେ ତ ବେଶୀ କଥା ନାଇଁ କହେ, କାଣା କେନ୍ ବୋଇଲେ, କେନ୍ ଲୋକଟା କାଣା ବୁଝବେ, କେନ୍ ଲୋକ କାଣା ବୁଝବେ। ତ ଖୁଦା କସମ। ତାଇ କସମ। ତ ଆମର୍ ଟିକେ ଦର୍ଶକ ବନ୍ଧୁମାନକେ ପରିଚୟ ଟିକେ ଦିଅନ୍। ଆଜ୍ଞା, ନମସ୍କାର। ଆଜ୍ଞା। ମୋର୍ ନାଁ ହେଲା ସତ୍ୟନାରାୟଣ ସାହ। ମୋର୍ ଗାଁ ଝାରବନ୍ଧ, ସିନାପାଲି ବ୍ଲକ, ଆଜ୍ଞା। ନୂଆପଡ଼ା ଡିଷ୍ଟ୍ରିକ୍ଟ। ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁମାନକେ ଆପଣ ପରିଚୟ ଦେଇଛନ୍। ତ ଆପଣ ଇ ନାଟ ଜଗତରେ ଆସବାଟା କେତେ ଦିନ ଖଣ୍ଡେ ହେଲା କି କେତେ ବର୍ଷ ଖଣ୍ଡେ ହେଲା? ମୋର୍ ନାଟ୍ୟ ଜଗତକେ ଆସବାରଟା ବୋଇଲେ ଆଜ୍ଞା ବେଶୀ ଦିନ ହେଇଗଲାନ, ପାଖ ମୁଇଁ 7 କ୍ଲାସ୍ ପଢୁଥିଲି ଆର୍ ସେ ବେଲନୁ ଏଖା ମୁଇଁ ଆସିଛି। ନାଟରେ ଆସିଛନ୍? ହଏ, ହଏ। ତ ପ୍ରଥମ କରି ଆପଣକେ କେନ୍ ଅଭିନୟଟା ମିଲିଥିଲା ନାଟରେ ଅଭିନୟ କରବା ଲାଗି? ପ୍ରଥମ କରି ବୋଇଲେ ମୋକେ ନାଟରେ ଅଭିନୟ ସଖୀ ରୋଲ୍ ମିଲିଥିଲା। ସଖୀ ରୋଲ୍। ଆଚ୍ଛା। ସଖୀ ରୋଲ୍ କଲା ପରେ କୃଷ୍ଣ ରୋଲ୍ କଲି ଆଜ୍ଞା। ଆଜ୍ଞା, ଆଜ୍ଞା। ତାପରେ ନାରଦ ରୋଲ୍ କଲି। ଆଜ୍ଞା, ପୌରାଣିକ ନାଟରେ? ନାଇଁ, କାଳ୍ପନିକ, ସେଟା ଜ୍ୟୋତିପ୍ରଭା ହରଣ ଥିଲା। ଆଜ୍ଞା। ତାପରେ ସେ ନାଟ 2-3 ବର୍ଷ ଗଲା ପରେ ଆଉ ଗୋଟେ ନାଟ ସ୍ୱପ୍ନ ସମାଚାର, ଯେନ୍ ପାଲା ଷ୍ଟୋରି ଗୋଟେ ଅଛେ। ଆଜ୍ଞା। ସେଟା କଲୁ ଆଜ୍ଞା, ହେଥିରେ ହିରୋ ରୋଲ୍ କଲି। ଆଜ୍ଞା, ଆଜ୍ଞା। ହେଥିରେ ହିରୋ ରୋଲ୍ କଲି। ଆରୁ ଗୋବିନ୍ଦ ଚନ୍ଦ୍ର ନୀଳା ତାର ଆଗରୁ କଲୁ, ତାପରେ ସ୍ୱପ୍ନ ସମାଚାର। ଗୋବିନ୍ଦ ଚନ୍ଦ୍ର ନୀଳାରେ ରମ୍ଭା ରୋଲ୍ କଲି। ଆଜ୍ଞା। ହଏ। ଆଉ ରମ୍ଭା ରୋଲ୍ କଲା ପରେ ଏବେ? ଏବେ ବରଗୁଡ଼ା ନାଟକରେ ମୁସଲିମ ଭୂମିକା କରୁଛେଁ, ଆଉ ରାଜା ରୋଲ୍ ବି ପହେଲା ରାଜା କରସି। ପହେଲା ରାଜା କଲେ, ଏବେ ବର୍ତ୍ତମାନ ମୁସଲିମ ଭୂମିକାରେ ଅଭିନୟ କରୁଛନ୍ ଆଜ୍ଞା। ଆମର ଦର୍ଶକ ବନ୍ଧୁମାନକେ ପହେଲା କରି ଯେ ରାଜା ରୋଲ୍ କରିଥିଲେ, ରାଜା ରୋଲ୍‌ର ଗୋଟେ ଗୀତ ଶୁଣେଇ ଦିଅନ୍। ଠିକ୍ ଅଛି ଆଜ୍ଞା, ପହଲା ଗୀତଟା କହିଦଉଛି। ଆଜ୍ଞା, ଆଜ୍ଞା। ପ୍ରାଣ ବାନ୍ଧବୀ ଲୋ ଶୁଣ ମୋର ବଚନ, କଳିଙ୍ଗ ନରେଶ ହୋଇ କରେ ଶାସନ। ପ୍ରାଣ ବାନ୍ଧବୀ ଲୋ ଶୁଣ ମୋର ବଚନ, କଳିଙ୍ଗ ନରେଶ ହୋଇ କରେ ଶାସନ। ପ୍ରାଣ ବାନ୍ଧବୀ ଲୋ ଶୁଣ ମୋର ବଚନ, କଳିଙ୍ଗ ନରେଶ ହୋଇ କରେ ଶାସନ। ଏଇ ପ୍ରଜା ସୁଖେ ସୁଖୀ ମୋ ମନ, ଉଡ଼େ ମୋ ବିଜୟ କେତନ, ହୋ, ଉଡ଼େ ମୋ ବିଜୟ କେତନ। ବହୁତ ସୁନ୍ଦର ଲାଗଲା ଆଜ୍ଞା, ଗୀତ ବି ଶୁନବାକେ ବହୁତ ଖୁସି ଲାଗଲା। ରାଜା ଭୂମିକା ଏଇଟା ମୋର ପ୍ରଥମ କରି ଆଜ୍ଞା, ଏଇଟା ପହଲା ଷ୍ଟାର୍ଟ କରିଛେ। ଆଜ୍ଞା, ଆଜ୍ଞା। ତ ଏବେ ବର୍ତ୍ତମାନ ଆପଣ ସେ ରୋଲଟା ସରଲା ପରେ, ରଜା ରୋଲ ସରଲା ପରେ ଆପଣ ମୁସଲିମ ଭୂମିକାରେ ଅଭିନୟ କରିଛନ୍। ଆଜ୍ଞା। ତ ଏଇ ରୋଲଟା ତ ଆଜ୍ଞା ଆପଣ ତ କେବେ ବି ନାଇଁ କରିଥି, କି ବହୁତ ନାଟରେ ତ ଦେଖବାକେ ନାଇଁ ମିଲେ। ଆଜ୍ଞା। ତ ଏଇ ନାଟରେ ଆପଣ ମାନେ କେନ୍ତା ମାଧ୍ୟମରେ ଡାଇଲଗ କହୁଛନ୍, ଦର୍ଶକକେ କେନ୍ତା କରି ବିମୋହିତ କରୁଛନ୍, ସେ କଥା କିଛି କହୁନ୍। ଇ ମୁସଲିମ ଅଭିନୟର ଯେନ୍ ଡାଇଲଗ ମାନେ ଅଛେ, ମୁଇଁ ପ୍ରାୟ କରି ବୋଲେ ହିନ୍ଦୁ ଆର୍ ମୁସଲିମର ଯେନ୍ ଭିଡିଓ ମାନେ ଥିସି, ଆଜ୍ଞା। ସେଟା ମାନେ ଦେଖି ଦେଖି ପ୍ରାୟ ଅଭ୍ୟାସ କଲି। ଆଜ୍ଞା। ଆର୍ ଗୁରୁ ବି କିଛି ଶିକ୍ଷା ଦେଲେ। ଶିକ୍ଷା ଦେଲେ, ସେଟା କଲି ଆର୍। ଆପଣ ମୁସଲିମ ଭୂମିକାର ଗୀତ, ମାନେ କଥା ଟିକେ କହନ୍। କଥା, ଠିକ୍ ଅଛି ଆଜ୍ଞା। ଯେତେବେଲେ ଆମର ମାନେ ରାଜାର ଯେନ୍ ପିଲା ଥିସି ଆଜ୍ଞା, ଆଜ୍ଞା। ସେ ରାଜାର ପିଲାକେ, ରାଜାକେ ମାରିଦେଲା ପରେ ରାନୀ ପିଲାକେ ଧରି କରି ଆସୁଥିସି ଆରୁ ବେଲିଆନ ମାନେ ଇ କରସନ୍। ଆଜ୍ଞା। ସେତ୍କି ଟାଇମ୍ ନେ ପିଲାକେ ଦି ଦେସି ମୁସଲିମକେ, ତ ପିଲା ବଢ଼ି ଯାଏସି। ବଢ଼ି ଗଲା ପରେ ହିରୋଇନ ମାନେ ଟୁକେଲକେ ଭଲ୍ ପାଏସି। ଭଲ୍ ପାଏଲା ପରେ ସେ ଗୁନାର ପିଲା ଆଏସେ, ଟୁକେଲ, ଗୁନାର ଟୁକେଲ ଏ। ଆଜ୍ଞା। ତ ଯେନ୍ ମୁସଲିମ ପିଲାକେ କହେସି, "ରେ ବାବୁ, ତୋର୍ ବୁଆ ମାକେ ସେ ଗୁଣ୍ଡା ଏନ୍ତା ଏନ୍ତା କରିଥିଲା, ତୁଇ ସେ ଟୁକେଲକେ କାଁ ଭଲ୍ ପାଉଛୁ?" ହେଲେ ଡାଇଲଗ ଗୋଟେ କହିଦେସି। ଆଜ୍ଞା, ଆଜ୍ଞା। रुक जा लड़की, रुक जा। अरे तू क्या समझती है? ଆମେ ହେଲୁ ମୁସଲମାନ ଦୁନିଆର କଳଙ୍କ। ଆମ ପାଖରେ ଦିଲ ଅଛି, ଜଜବା ବି ଅଛି, ଲେକିନ୍ ସତ କଥା ଶୁଣିବା ପାଇଁ ତୋ ପାଖରେ ଦମ୍ ଅଛି? କାହିଁକି ମୋଦି ତୋତେ ଘରକୁ ନେବାକୁ ମନା କରୁଛି? ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଖୁସି ଲାଗଲା। ତ ଆପଣ ଆମର ନାଟ ଜଗତରେ ଆପଣ ଗୋଟେ ଯେହେତୁ ମାନେ ଆମେ ତ ଦେଖବାକେ ନାଇଁ ମିଲଲାର, କେନେ କରୁଥିଲେ ବି ମାନେ ୟୁଟ୍ୟୁବ୍ ମାଧ୍ୟମରେ ନାଇଁ ଆସଲା। ଆପଣ ଯେନ୍ ପ୍ରଥମ କରି ଦେଖେଇଛନ୍ ଏଇ ଅଭିନୟ କରିକରି ନାଟ ଜଗତରେ, ଆଉ ଯେନ୍ ଆପଣ ଡାଇଲଗ୍ ମାନେ ଯେନ୍ କଥା କହୁଛନ୍, ତ ବହୁତ ଖୁସି ଲାଗଲା ଆଜ୍ଞା। ଯେହେତୁ ଆମର ଦର୍ଶକ ବନ୍ଧୁ ମଧ୍ୟ ଆସନ୍, ଖୁସି ଲାଗବା। ତ ଆପଣ ଏ ନାଟ ବ୍ୟତୀତ ଆଉ ଆପଣଙ୍କର କେନ୍ ମାନେ ପସନ୍ଦ? ନାଟ ବ୍ୟତୀତ ବୋଇଲେ ଆଜ୍ଞା, ମୁଇଁ ଘରେ ଚାଷବାସ କରସି ଆଉ ଆଉ ନାଟ କଲା ଦିନ ନାଟ। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଯାହା ହଉ ଆଜ୍ଞା, ଆମର ଏ ନାଟ କଲା ଭିତରେ ବି, ଆପଣଙ୍କର ଯେନ୍ ଅଭିନୟ କଲା ଭିତରେ ବି ଆମର ଦର୍ଶକ ବନ୍ଧୁମାନକେ ଆପଣ ଯେନ୍ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ବ୍ଲଗ୍‌ରେ ଦୁଇ ପଦ କହେବାର୍ ଲାଗି ସୁଯୋଗ ଦେଲେ, ସେଥିଲାଗି ଆପଣ ବହୁତ ବହୁତ ଧନ୍ୟବାଦ ଆଜ୍ଞା। ବନ୍ଧୁ, ଆମର ପାଖେ ଯେନ୍ କି ବୈରଗୁଡ଼ା ନାଟକରେ ଯେନ୍ ଆଜ୍ଞା କି ଭିଲେନ୍ ଭୂମିକାରେ ଅଭିନୟ କରିଛନ୍, ଯେନ୍ଟା କି ଖଳନାୟକ, ସେ ଆଜ୍ଞା ଆମର ସମ୍ମୁଖରେ ଅଛନ୍। ତ ସେ ଆଜ୍ଞାଙ୍କର ଠାରୁ ଆମେ ତାଙ୍କର କଳାକାରିତା ବିଷୟରେ ଜାଣମା ଆଉ ତାଙ୍କର ପରିଚୟ ଟିକେ ଜାଣମା। ତ ନମସ୍କାର ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ। ନମସ୍କାର ଆଜ୍ଞା। ଆଉ ମୋର୍ ପରିଚୟ ହଉଛେ ମୋର୍ ନାଁ ହଉଛେ ମୁକୁନ୍ଦ କୁମାର ଶାହ, ଆଉ ମୋର୍ ଗାଁ ହଉଛେ ମଝେନପଦର, ନନ୍ଦଗାଁ ପଞ୍ଚାୟତ, ଧର୍ମଗଡ଼ ବ୍ଲକ। ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁମାନକେ ଆପଣ ପରିଚୟ ଦେଇଛନ୍। ତ ଗୋଟେ କଥା ଆଜ୍ଞା, ଆପଣ ଇ ନାଟ ଜଗତକେ ଆସବାଟା ମାନେ କେତେ ବର୍ଷ ଖଣ୍ଡେ ହେଲାନା? ଆଜ୍ଞା, ନାଟ୍ୟ ଜଗତକେ ଆସବାଟା ତ ମୋର୍ ଇଟା 16 ବର୍ଷ ରନିଂ ଚାଲିଛେ। ଆଜ୍ଞା। ଆଉ 16 ବର୍ଷ ମୁଇଁ ନନଷ୍ଟପ୍ କଲା ପ୍ରଦର୍ଶନ କରି ଆସୁଛେ। ଆଜ୍ଞା, ଆଜ୍ଞା। ପ୍ରଥମ କରି କେନ୍ ନାଟରେ ଆପଣ ସୁଯୋଗ ପାଇଥିଲେ ଆଜ୍ଞା? ଇ ବର୍ଷ ଗଣେଶ ପୂଜାରୁ ଷ୍ଟାର୍ଟ କରିଥିଲୁ ଆମେ ମୁଇଜବାହାଲ ଛତିଶଗଡ଼। ଆଉ ମୁଇଜବାହାଲ ଛତିଶଗଡ଼ ପାର୍ଟି ଏଣ୍ଡ ହେଇଗଲା ପରେ ବରଗୁଡ଼ା ପାର୍ଟିରେ ଆସିକରି ମୁଇଁ କାମ କରୁଛେ। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା। ତ ଗୋଟେ କଥା ଆଜ୍ଞା, ଆମର୍ ଦର୍ଶକ ବନ୍ଧୁମାନେ ଯେନ୍ ଚାହେସନ୍, ଆପଣ ତ ମାନେ ଭଏସଟା ମାନେ ଅଜିତ ଦାସ ଆଜ୍ଞାଙ୍କର, ଚିତ୍ତରଞ୍ଜନ ଆଜ୍ଞାଙ୍କର ଭଏସକେ ଟିକେ ଆପଣ ଡବଲିଂ କରିପାରୁଛନ୍, ମୋର୍ କହେବା ମତରେ। ତ ଯେନ୍ ଭିଲେନ୍ ଆଜ୍ଞାମାନେ ବି ଅଛନ୍, ଟିକେ ଭଏସ ଡବଲିଂ ହଉଛେ। ତ ଗୋଟେ ଆଗେ ଅଜିତ ଦାସ ଆଜ୍ଞାଙ୍କର ଟିକେ ଭଏସ ଟିକେ ଡବଲିଂ ଡାଇଲଗ ଗୋଟେ ହଉ। ଦେଖନ୍ ଆଜ୍ଞା, ଯାର୍ ଭଏସରେ ସେ କହେଲା ପରେ ଡାଇଲଗଟା ଭଲ୍ ଲାଗ୍ସି, ତ ହେନ୍ତା କିଛି ନାଇଁ ସେ। ମୁଇଁ ମୋର୍ ନିଜର୍ ଭଏସରେ ଅଜିତ ଦାସ ଆଜ୍ଞାଙ୍କର ଲିଖିତ ଗୋଟେ ଡାଇଲଗ ଆପଣକେ ଶୁଣେବି। ଆଜ୍ଞା, ଆଜ୍ଞା। ରେ କଳିଙ୍ଗାଧୀଶ୍ୱର ମହାରାଜା ସତ୍ୟବ୍ରତ, ଆଉ କେତେ ଦିନ, ଆଉ କେତେ ଦିନ ତୁ ଏଇ କଳିଙ୍ଗ ରାଜ ସିଂହାସନରେ ଆରୋହଣ କରି ଏଇ କଳିଙ୍ଗ ରାଜ୍ୟର ସମସ୍ତ ଜନପ୍ରଜାଟାକୁ ଶାସନଟା କରି ଚାଲିଥିବୁ? ଆଉ କେତେ ଦିନ ଏଇ ସେନାପତି ଚଣ୍ଡବେଗଟା ତୋ ପାଦ ତଳର ଅଇଁଠା ଖିଆ କୁକୁର ହୋଇକି ଥିବ? ନାଇଁ, ନାଇଁ ରାଜା, ମୁଁ ଏମିତି ଗୋଟିଟା ଚଳେଇବି, ସୁନା ପଞ୍ଜୁରୀକୁ ଛାଡ଼ି ଆପେ ଆସି ମୋରି ହାତରେ ଧରା ଦବୁ। ମୁଲୁ ମାଇଲେ ଯିବ ସରି, ଦେବଙ୍କ ସାଥେ କିମ୍ପା କଳି, ନା ରହିବ ବାଉଁଶ, ନା ବାଜିବ ଶ୍ରୀକୃଷ୍ଣଙ୍କ ବଇଁଶୀ। ବହୁତ ସୁନ୍ଦର ଲାଗଲା ଆଜ୍ଞା। ଏକ୍ଜାକ୍ଟଲି ଯେନ୍କି ଅଜିତ ଦାସ ଗୁରୁଙ୍କର ଭଲିଆ ଲାଗଲା। ତ ଆପଣ ପୌରାଣିକ ନାଟରେ ଆପଣ ଅଭିନୟ କରବାର୍ ଲାଗି ସୁଯୋଗ ମିଲଛେ କି ନାଇଁ ଆପଣକେ? ପୌରାଣିକ ନାଟରେ ବି ଅଭିନୟ କରବାର ସୁଯୋଗ ମିଲିଥିଲା। ଆଉ ସେଟା ହଉଛି ଧର୍ମଗଡ଼ ବ୍ଲକ ପଞ୍ଜିଆ ଗାଁର ନାଟରେ। ଆଉ ସେ ନାଟଟାକେ ଲେଖିଥିଲେ ଆମର ପୂଜନୀୟ ଗୁରୁ ଶ୍ରୀଯୁକ୍ତ ଅଜିତ ଦାସ। ଆଉ ବହିର ନାଁଟା ଥିଲା ରାଜକନ୍ୟାକୁ ସନ୍ନ୍ୟାସୀ ବେଶ। ଆଜ୍ଞା। ରାଜକନ୍ୟାକୁ ସନ୍ନ୍ୟାସୀ ବର ବା ବାପକୁ ଲାଗିଲା ଅଭିଶାପ। ସେନେ ବି ଆପଣ କେତେ ମଞ୍ଚ କରିଛନ୍? ସେନ ବି ପ୍ରାୟତଃ 1 ବର୍ଷ ଖଣ୍ଡେ କରିଥିଲୁ, 50ରୁ 60ଟା ପୁରା ପ୍ରୋଗ୍ରାମ କରିଥିଲୁ। ତ ଆଜ୍ଞା, ଏବେ ବର୍ତ୍ତମାନ ଇ ନାଟର ବହିର ନାଁ ଟିକେ କହନ୍, ଆଉ କି ବହିକେ କେନ୍ ଆଜ୍ଞା ଲେଖିଛନ୍, ମ୍ୟାନେଜିଂ କେନ୍ ଆଜ୍ଞା କରୁଛନ୍? ଦେଖ, ମା ସତ୍ୟନ ନାଟ୍ୟ କଳା ଅନୁଷ୍ଠାନ ବରଗୁଡ଼ା, ଆଉ ନାଟକର ନାଁ ହଉଛେ ସତଠୁ ସପନ ଅନେକ ଦୂର ବା ଏମିତି ଭାଇ ଜଗତେ ନାହିଁ। ନାଟଟାକେ ରଚନା କରିଛନ୍ ଗୁରୁ ଶ୍ରୀଯୁକ୍ତ ଆମର ପୁଷ୍ପ ମହାନନ୍ଦ ଆଜ୍ଞା, ଆଉ ମ୍ୟାନେଜର ଦାୟିତ୍ୱ ନିଭଉଛନ୍, ନାଟଟାକେ ପରିଚାଳନା କରୁଛନ୍ ହେମନ୍ତ ଛତ୍ରିଆ ଦାଦା। ତ ବହୁତ ସୁନ୍ଦର ଆଜ୍ଞା। ତ ଏଇଟା ତ ମାନେ ନାଟର କଲା ଭିତରେ ତ ଆପଣ ଯେନ୍ ସମୟ ଦେଇଛନ୍, ତ ଆଉ ଗୋଟେ ଲମ୍ବା ଡାଇଲଗ ଗୋଟେ କହିଦିଅନ୍ ଆଜ୍ଞା। ବେଶୀ ସମୟ ଦେଇନି, କିନ୍ତୁ ଇନେ ଗୋଟେ କଳା ଦେଖଉଛନ୍, ସମସ୍ତେ ଦର୍ଶକ ବି ଅନେକ ରହିଛନ୍ ଆପଣଙ୍କର, ମାନେ କେତେବେଲେ ଏଣ୍ଟ୍ରି କରବେ ସେ ଆଜ୍ଞା ବୋଲିକରି, ଭିଲେନ୍ ଆଜ୍ଞାକେ ବି ବହୁତ ଲୋକ ଚାହିଁଥିସନ୍। ତ ଆଉ ଗୋଟେ ଡାଇଲଗ କହିଦିଅନ୍। ତ ଠିକ୍ ଅଛେ ଆଜ୍ଞା, ବର୍ତ୍ତମାନ ମୁଇଁ ଯେନ୍ ବରଗୁଡ଼ା ନାଟକରେ ଏଣ୍ଟ୍ରି କରୁଛେଁ, ସେ ଡାଇଲଗ ଗୋଟେ ମୁଇଁ କହିଦଉଛେଁ। ଜୟ ମା ଦକ୍ଷିଣ କାଳୀ। ମାଲୋ, ତୋରି ଆଶୀର୍ବାଦ ମୋ ମଥା ଉପରେ ଥିଲେ ମୁଁ ନିଶ୍ଚୟ ଦିନେ ନା ଦିନେ ମୋ ଲକ୍ଷ୍ୟସ୍ଥଳରେ ପହଞ୍ଚି ପାରିବି ଲୋ ମା। ତୋରି ଆଶୀର୍ବାଦ ମୋ ମଥା ଉପରେ ଥିଲେ ମୁଁ ନିଶ୍ଚୟ ଦିନେ ନା ଦିନେ ମୋ କାର୍ଯ୍ୟରେ ଉପଗତ ହୋଇପାରିବି ଲୋ ମା। ତୁ ଦେଖିବୁ, ତୁ ଦେଖିବୁ ଲୋ ମା, ଏ ବର୍ଷ ତୋର ବାର୍ଷିକ ଦଶହରା ପର୍ବଟା ମୁଁ ଏମିତି ଧୁମଧାମ ଓ ଜାକଜମକରେ କରିବି, ଯାହାକି ଏଇ ଖଣ୍ଡମଣ୍ଡଳରେ କେହି କେବେ କରିନଥିବେ। ଆଉ ତୋର ଅତୃପ୍ତ ମନର ତୃପ୍ତ କାମନା ସକାଶେ ମୁଁ ତତେ ଗୋଟାଏ ସୁସ୍ଥ ସବଳ ବଳି ଦେବି ଲୋ ମା। ଦେଖନ୍ ଆଜ୍ଞା, ଇଟା ତ ବୈରଗୁଡ଼ା ନାଟର ଡାଇଲଗ ଟିକେ ଏବେ ଆମର ଦର୍ଶକ ବନ୍ଧୁମାନେ ଶୁଣଲେ, ସେନର ଗୀତ ପଦେ ଅଛେ ବେଲେ ଶୁଣେଇ ଦେଲେ ଟିକେ ଖୁସି ଲାଗେ। ମୁଇଁ 2 ନମ୍ବର ପର୍ଯ୍ୟାୟ କଥା କହେବି ଆଜ୍ଞା। ଟାଇମରେ ରାଜା ଆସନ୍ ତ ହେଲଗେ ଗୋଟେ ଗୀତ ଅଛେ, ଆଉ ସେ ଗୀତ ମୁଇଁ ଗାଇବି। ଆହେ ନରପତି ଶୁଣ ବାରେ, ଯାହା କହୁଛି ତୁମ ଆଗରେ, ଏତେ ସୈନ୍ୟ ଥାଇ ରାତିରେ ରାଜ ଉଆସକୁ ଆସିପାରେ। ଆହେ ନରପତି ଶୁଣ ବାରେ, ଯାହା କହୁଛି ତୁମ ଆଗରେ, ଏତେ ସୈନ୍ୟ ଥାଇ ରାତିରେ ରାଜ ଉଆସକୁ ଆସିପାରେ, ଏତେ ସୈନ୍ୟ ଥାଇ ରାତିରେ ରାଜ ଉଆସକୁ ଆସିପାରେ। ପାଟରାଣୀ ତୁମର, ପ୍ରେମିକା ସେ ମୋହର, ଅଙ୍କ ପଲଙ୍କେ ନେଇଣ ମତେ କରନ୍ତି ସେ ଗେଲ। ତମ ଭାଇ ଆଦର୍ଶ ନୁହେଁ ନିଜେ ମଦ୍ୟପ, ନିଜ ହାତେ ଦେଇ ଅର୍ଥ ତାଙ୍କୁ କରିଛନ୍ତି ବଶ। ବାରେ ବିଚାର କର ଏହାର, ଦୋଷାଦୋଷ ମୋର କ୍ଷମା କର। ଏକା ଅପରାଧୀ ନୁହେଁ ମୁଁ, ପୁଷ୍ପଧ୍ୱଜ ଲେଖଇ ଗୀତର। ଏକା ଅପରାଧୀ ନୁହେଁ ମୁଁ, ପୁଷ୍ପଧ୍ୱଜ ଲେଖଇ ଗୀତର। ବହୁତ ସୁନ୍ଦର ଲାଗଲା ଆଜ୍ଞା। ଯେହେତୁ ଆପଣଙ୍କର ବି ଯେନ୍ଟା କି ଇ ଟାଇମଟା ଗୋଟେ ଆପଣ ବି କଲା ଦେଖଉଛନ୍ ମଞ୍ଚକେ ଯାଇକରି, ତ ଆମର୍ ଦର୍ଶକ ବନ୍ଧୁମାନ ଲାଗି ଆମର୍ ବ୍ଲଗରେ ଯେନ୍ ଆପଣଙ୍କର ବହୁମୂଲ୍ୟ ମତାମତ ଦେଲେ ଆଜ୍ଞା, ସେଥିର୍ଲାଗି ଆପଣକେ ଅନେକ ଅନେକ ଧନ୍ୟବାଦ ସାର୍। ନମସ୍କାର। ବହୁତ ବହୁତ ଧନ୍ୟବାଦ ସାର୍। ଆଉ ଯେତେ ବି ଦର୍ଶକ ବନ୍ଧୁମାନେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଭଲ୍ ପାଉଛନ୍, ଦେଖୁଛନ୍, ତ ସମସ୍ତଙ୍କୁ ମୁଇଁ ଅନୁରୋଧ କରବି, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍, ଆଉ ଆହୁରି ବି ଭଲ୍ ପାଇବା ଦିଅନ୍। ଜୟ କଲା, ଜୟ କଲାଗାଁ। ହଁ, ଦର୍ଶକ ବନ୍ଧୁ, ଆମର୍ ପାଖେ ଯେନ୍ କି ସଖୀ ଭୂମିକାରେ ଅଭିନୟ କରିଛନ୍, ସେ ଆଜ୍ଞା ଅଛନ୍। ତ ତାଙ୍କର୍ ଠାରୁ ପରିଚୟ ଜାଣମା ଆଉ ତାଙ୍କର୍ ବିଷୟରେ ଦୁଇ ପଦ କିଛି ଜାଣମୁ। ତ ଆଜ୍ଞା, ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ। ହଁ, ନମସ୍କାର। ମୁଇଁ ହଉଛେ ଆପଣମାନଙ୍କର ଜଣାଶୁଣା କଳାକାର ଭବାନୀପାଟଣାର ସୋନିଆ ହେ। ବରଗୁଡ଼ା ନାଟରେ ଅଭିନୟ କରସି ଦାସୀ ରୋଲ୍। ତ ଆପଣ ଏ ଦାସୀ ରୋଲ୍ ଅଭିନୟ କରି କରି କେତେ ଖୁସି ଲାଗୁଛେ? ବେଶୀ ଭଲ୍ ଲାଗୁଛେ, ବେଶୀ ଖୁସି ଲାଗୁଛେ। ଆଜ୍ଞା, ଆଜ୍ଞା। ହଁ, କାଏଁ କି ମୁଇଁ ଲିଡ୍ କରସି କି ନାଇଁ, ହେଥିର୍ ଲାଗି। ଦାସୀ ଭୂମିକାରେ ବେଶୀ ନାଚବାଟା ଥିସି ନା ଗୀତ ଗାଇବାଟା ଥିସି ନା ବହୁତ ଅଭିନୟ କରବାଟା ଥିସି? ସବୁ ଥିସି, ନାଚବାଟା ବି, ଅଭିନୟ କରବାଟା ବି, ସବୁ ବେଶୀ ଗୁଡ଼ା ଥିସି। ହଁ। ତ ଆମର୍ ଦର୍ଶକ ବନ୍ଧୁମାନକେ ଗୀତ ଦୁଇ ପଦ ଜାଣସନ୍ ବେଲେ ଟିକେ ଶୁଣେଇ ଦେଲେ ଭଲ୍ ଲାଗତା। ଠିକ୍ ଅଛେ। ଆମର ଲାନ ପତର ସାଙ୍ଗ ମକର, ଏ ଅପ ହେଲାନ ବତର ସାଙ୍ଗ ମକର, ଆରେ ଗୁରେ ହେବେ ରସିଆ ବର, ଚିନ୍ତା ନାଇଁ କର, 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 କର ହୋ, ଚିନ୍ତା ନାଇଁ କର, ତୁମେ ଆମର୍ ଗାଁର୍ ଗୋଲାପ ଫୁଲ। ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆଉ ଏଇ ଦାସୀ ଭୂମିକାରେ ଅଭିନୟ କରବି ବୋଲୁଛନ୍ ନା ଆଗକେ ଆଉ କେନ୍ ମାନେ ହିରୋଇନ ରାଣୀ ଅଭିନୟ କରବି ବୋଲିକରି ଆପଣ? ନାଇଁ, ବେଲେ ମୋର୍ ଏଜ୍ ତ ଏବେ କମ୍ ବୟସ ହେଇଛେ, ଯେତ୍କି ଦିନ ଦାସୀ ରୋଲ୍ କରବାଟା କରବି, ଆର୍ ଆଗକେ କିଛି ନାଇଁ କରେ ନା, ଖାଲି ଦାସୀ ରୋଲ୍ କରବି। ହିରୋଇନ ପରା ବି ତ ଦିଶୁଛ, ହିରୋଇନ ରୋଲ୍ ବି ତ କରବେ। ନାଇଁ ପାରେ ଟିକେ ମୁଇଁ। ଖାଲି ଗୀତ କେ ଡରୁଛନ୍ କାଏଁ? ଗୀତ କହେବାଟା ତ ହିରୋଇନ ରୋଲ୍ ଖାଲି ବାକି ଅଛେ। ହଁ। ସେ ଗେଟଅପ୍ ଏକା ଲାଗ୍ବା, ସେ ମାନେ ନାଚ୍ ଏକା ଲାଗ୍ବା, ସେ ପେଣ୍ଟିଂ ଏକା କରି ହେବାର୍ ପଡ଼ବା। ତ ସେଥିର୍ ଲାଗି ମୁଇଁ କହୁଛେଁ, ଆଗକେ ଆଉ କେନ୍ ଭୂମିକା ଆପଣ ଅଭିନୟ କରବେ ବୋଲିକରି ଆଶା ଅଛେ ବୋଲୁଛେଁ। ହେନ୍ତା କଲେ ହିରୋଇନ ରୋଲ୍ କରବି। କରବେ? ହଁ। ତ କଥା ଦୁଇ ପଦ ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦିଅନ୍। ପାଲ, ଆଜି ନା ତୁମେ ଭାରି ସୁନ୍ଦର ଦେଖା ଯାଉଛ ଲୋ। ଠିକ୍ ସେ ଜହ୍ନ ଠାରୁ, ଆକାଶ ଠାରୁ ବି ଭାରି ସୁନ୍ଦର ଦେଖା ଯାଉଛ। ବହୁତ ଧନ୍ୟବାଦ। ତ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ବନ୍ଧୁ, ଆମର ଠାରେ ଯେନ୍ ଆଜ୍ଞା କି ହିରୋ ଭୂମିକାରେ ଅଭିନୟ କରସନ୍, ତ ସେ ଆଜ୍ଞାଙ୍କର ବିଷୟରେ ଜାଣମା। ତ ଆଜ୍ଞା ନମସ୍କାର, ଆମର ମା ଠାକୁରାଣୀ। ନମସ୍କାର ଆଜ୍ଞା। ତ ଆପଣ ମାନେ ଏଇନେ କେନ୍ ଭୂମିକା ଅଭିନୟ କରଛନ୍ ଆଜ୍ଞା? ମୋର୍ ଭୂମିକା ଅଛେ ଚରିତ୍ର ଅଭିନୟ, ଯେନ୍ଟାକି ସିଦ୍ଧାର୍ଥ ରାଜକୁମାର ଅଛେ। ତ ଇନ କେତେଟା ହିରୋ ଅଛନ୍ ଆଜ୍ଞା? ଦୁଇଟା ଅଛନ୍। ଆପଣ କେତେ ନମ୍ବର ହିରୋ? ମୋରଟା 2 ନମ୍ବର ଅଛେ। 2 ନମ୍ବର ହିରୋ। ହଏ। ଆପଣ ଆଗେ ମାନେ ନାଟ ଜଗତକେ ଆସବାଟା ଆପଣ କେତେ ଦିନ ଖଣ୍ଡେ ହେଲାନା? ମତେ ତ 3 ବର୍ଷ କଣ୍ଟିନ୍ୟୁ ହେବା ସାର୍। ପ୍ରଥମ କରି ଆପଣ କେନେ ସୁଯୋଗ ମିଲିଥିଲା ଆପଣକେ ନାଟ କରବାର୍ ଲାଗି? ମୋର୍ ନିଜର ଗାଁ ବଡ଼ବସୁଲରେ। ବଡ଼ବସୁଲରେ? ହଏ। ବଡ଼ବସୁଲରେ ସରଲା ପରେ? ବଡ଼ବସୁଲ ପରେ ସୁନାରୀ ଶିଖା ପଲେଇଲି ଆଜ୍ଞା। ସୁନାରୀ ଶିଖା। ହଏ। ତ ଆପଣ ପୌରାଣିକ ନାଟରେ କରିଛନ୍ ନା ଆଧୁନିକ ନାଟରେ ଆପଣ ବି ଅଭିନୟ କରିଛନ୍? କାଳ୍ପନିକରେ। ଖାଲି କାଳ୍ପନିକ? ହଏ। ପୌରାଣିକରେ ନାଇଁ କଲା? ନାଇଁ। ତ ଇନେ ଏ ବହିର ନାଁ କାଣା ଆଜ୍ଞା? ବହିର ନାଁ ହଉଛେ ସତଠୁ ସପନ ଅନେକ ଦୂର। ଆଜ୍ଞା। ବା ଏମିତି ଭାଇ ଜଗତେ ନାହିଁ। ଜଗତେ ନାହିଁ। ଏ ବହିକେ କିଏ ଲେଖିଛନ୍? ବହି ଆମର ଗୁରୁଶ୍ରୀ ପୁଷ୍ପଧ୍ୱଜ ମହାନନ୍ଦ ଲେଖିଛନ୍। ଆଜ୍ଞା। ଇନ ନାଟ୍ୟ ପରିଚାଳନା ଆଜ୍ଞା? ନାଟ୍ୟ ପରିଚାଳନା ହଉଛନ୍ ଆମର ଦାଦା ହେମନ୍ତ ଛତ୍ରିଆ। ଆଜ୍ଞା। ତ ଆପଣ ହିରୋ ଭୂମିକା ଅଭିନୟ କରି କରି କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ। ବୋଲେ ସୁନାରୀ ଶିଖାରେ ଯେନ୍ ଆମେ ପୁରୁଣା ଷ୍ଟାଫ୍ ଥିଲୁ, ସବୁ କିଛି ପ୍ରାୟ ପାଖାପାଖି 50% ଅଛୁ, ତ ପୁରୁଣା ନୂଆ ପୁରା ନାଇଁ ଲାଗବାର୍ ନା, ସେଥିର୍ଲାଗି ବଢ଼ିଆ ଖୁସି ଲାଗୁଛେ। ତ ଆମର ଦର୍ଶକ ବନ୍ଧୁମାନକେ ତ ଆପଣ ଏଣ୍ଟ୍ରି କରସନ୍, ଏଣ୍ଟ୍ରି କଲାର ଗୋଟେ କଥା ଥିବା, କଥା ଆଉ ଗୀତ ପଦେ ଆମର ଦର୍ଶକ ଶୁଣେଇ ଦିଅନ୍। ଯେତେବେଳେ ପ୍ରବେଶ କରସି, ଧନ୍ୟ ଧନ୍ୟ ମୋର ଜନ୍ମ ମାଟି, ଧନ୍ୟ ମୋର କଳିଙ୍ଗ ନଗର, ଶସ୍ୟ ଶ୍ୟାମଳାରେ, ଆରେ ହଁ ହଁ, ଶସ୍ୟ ଶ୍ୟାମଳାରେ ସୁସଜ୍ଜିତ ହୋଇଅଛି ଏହି ମୋ କଳିଙ୍ଗ କଟକ। ଏଇ ଜନ୍ମ ମାଟିରେ, ଆରେ ସତରେ, ଏଇ ଜନ୍ମ ମାଟିରେ ମୁଁ ଜନ୍ମ ନେଇ ଆଜି ନିଜକୁ ମୁଁ ଗର୍ବ ଅନୁଭବ କରେ। ଆଉ ହଁ, ସେଇ ଋତୁରାଜ ବସନ୍ତର ଆଗମନରେ କର୍ଣ୍ଣେ ମୋର ଶୁଭାଯାଏ କୋଇଲିର କୁହୁ କୁହୁ ଗାନ। ଆଉ ସେଇ କୋଇଲିର ସୁମଧୁର ସୁରେ ସୁରେ ମତେ ମଧ୍ୟ ଗାଇବାକୁ ଇଚ୍ଛା ହୁଏ ଏକ ହୃଦୟସ୍ପର୍ଶୀ ଗୀତ। ହେ, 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 ଲା, ଲା, ଲା। କଳିଙ୍ଗ ରାଜ୍ୟର ମୁଁ ଯେ କଳା ଭ୍ରମର, ସିଦ୍ଧାର୍ଥ ମୁଁ ସୁନ୍ଦର, ହୋ, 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 ସିଦ୍ଧାର୍ଥ ମୁଁ ସୁନ୍ଦର। ଆଦର୍ଶ ରାଜ ନହେଲେ ମୋ ପ୍ରିୟର, ସିଦ୍ଧାର୍ଥ ମୁଁ ସୁନ୍ଦର, ହୋ, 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 ସିଦ୍ଧାର୍ଥ ମୁଁ ସୁନ୍ଦର। ନା ମନରେ ନା ହୃଦୟେ ଥାଏ କାହାକୁ ଡର, ସିଦ୍ଧାର୍ଥ ମୁଁ ସୁନ୍ଦର, ହୋ, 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 ସିଦ୍ଧାର୍ଥ ମୁଁ ସୁନ୍ଦର। ସିଦ୍ଧାର୍ଥ ବୀର, ହୋ ସିଦ୍ଧାର୍ଥ ବୀର। ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ଯେନ୍ ଏଣ୍ଟ୍ରି ଗୀତଟିଏ ଆଉ ଏଣ୍ଟ୍ରି କିଛି କଥାଟି ଶୁଣେଇଦେଲେ, ତ ଆପଣ ଯେନ୍ ପ୍ରପୋଜ୍ କରସନ୍ ଆଜ୍ଞା, ପ୍ରପୋଜ୍ କଲା ବେଲେ ଆପଣକେ କାଣା ଫିଲ୍ ହେସି, ମାନେ ମଞ୍ଚ ଭିତରେ? ମଞ୍ଚ ଭିତରେ ତ ଆକ୍ଚୁଆଲି ସେ ଯେନ୍କି ଆମର୍ ନାୟିକା ଅଭିନୟ କରସନ୍, ସେଟା ମୋର୍ ବଡ଼ ଭାଇ। ଆଜ୍ଞା। କିନ୍ତୁ ସେତ୍କି ବେଲେ ମୁଇଁ ଭୁଲି ଯାଇସି, ସେଟା ମୋର୍ ବଡ଼ ଭାଇ। ସେମାନେ ବି ମତେ ସେ ଯେନ୍ ଭୁଲବାରେ ବହୁତ ପରିମାଣରେ ସାହାଯ୍ୟ କରସନ୍। ଆଜ୍ଞା। କେବେ ବି ଆମେ ଦୁଇ ଭାଇ ବୋଲେ ସଂକୋଚ ନାଇଁ କରବାର୍ କି ଯେନ୍ ସିନ୍ କି ଯେନ୍ତା ରହବା କଥା ସେନ୍ତା କରି ଚାଲିଛୁ। ତ ଯେତେ ମଞ୍ଚରେ ଯେନ୍ଟା କରବା କଥା ଅଭିନୟ ସିଦ୍ଧାର୍ଥ ମାନେ ସିଦ୍ଧାର୍ଥ କରସି, ଆଉ ବାହାରେ ଦାଦା ଭାଇ ସେନ୍ତା ପ୍ରକାର। ମିଲନ ସିନ୍‌ର ଗୋଟେ ଗୀତ ଗୋଟେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦେବେ। ଆଜ୍ଞା, ବର୍ତ୍ତମାନ ତ ଆମର୍ ଏଇ ଅନୁଷ୍ଠାନର ଗୋଟେ ମାନେ ସବ୍ ଦର୍ଶକଙ୍କର ମନ ଛୁଆଁ ହେଇଛେ ମୋର୍ ଯେନ୍ ଗୋଟେ ଗୀତ, ଆଜ୍ଞା, ଆଜ୍ଞା। ଅଭିନନ୍ଦନର, ସେଟା। ତୋ ଆଖିର କଜଳ କରୁଛି ପାଗଳ, ଚୋରି କରି ନେଲୁ ମୋ ମନ, ମୋ ଜୀବନେ ଆସିଗଲୁ ପ୍ରିୟା, ତତେ ଅଭିନନ୍ଦନ। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ଏ ଯେନ୍ ମା ଠାକୁରାଣୀ ୟୁଟ୍ୟୁବ୍‌ର ଯେନ୍ ବ୍ଲଗ୍‌ରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ସେଥିଲାଗି ଆପଣ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଧନ୍ୟବାଦ ସାର୍।